ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ମୁଇଁ ଗଧା ବୁଡ଼ା ନିହା ହୁଏନ। ସକାଳ ଟାଇମ୍ ହେଇଗଲାନ 8:30। ଆଉ ନନି ଛୁଆ ଆଉ ବାପା ଆଉ ଏଇଟା ଧାନ ପିସେଇ ଯାଇଛନ୍। ଧାନ ଟିକେ ଅଛେ ଆମର୍, ମୁଇଁ ତ ଶୁଖେଇଥିଲି ତ ବତର୍ ହେଇଯାଇଛେ ସେଟା, ମାନେ ଧାନଟା ହେଇଯାଇଛେ, ତ ସେଟା ପିସାବାର୍ ଲାଗି ନେଇଛନ୍। ଆମର୍ ଘର୍ ପାଖେ ଅଛେ ଦୁକାନ, ତାଙ୍କର୍ ଦୁକାନ ଘର୍ ବି ଅଛେ, ତ ହଲର୍ ବି ରଖିଛନ୍ ସେନେ, ତ ପିସେଇ କାଜେ ନେଇଛନ୍। ଆଉ ସେନୁ ଯେନ୍ଟା ବି ହେବା ଆପଣମାନକେ ସେୟାର କରିବି। ଗଧା ଗୁଡ଼ା କରିକି ଆଜ୍ଞା ବି ଘରେ ଅଛନ୍, ନିହା ଯାନ୍ କିଛି କାହିଁ। ଆଉ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଗକେ ମୁଇଁ ଯେନ୍ଟା ବି କରବି, ଯାହା ବି କରବି, ଆପଣମାନକେ ଫିର୍ ସେୟାର କରବି। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ହେଲେ ପ୍ଲିଜ୍ ଲାଇକ୍‌ଟେ କରବେ, ଆଉ ସବସ୍କ୍ରାଇବ୍ କରବା ଲାଗି ଭୁଲି ଯାଉଛନ୍। ଯେନ୍ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ତ ଚାଲୁନ୍ ଦେଖମା, କଣ୍ଟିନ୍ୟୁ କରୁନ୍ ଭିଡ଼ିଓଟା। ତ ଇନେ ଦେଖୁନ୍, ଧାନ ବି ପିସେଇକରି ଆନଲେନ। ଆଉ ଇଟା ଦୁଇ ବସ୍ତା ଆନିଛନ୍, ଆଉ ଫେର୍ ଥରେ ଇଟା ବାପା ଆନିକି ଯାଉଛନ୍। ଗୁଟେ ବସ୍ତା ଅଛେନ। ନନି ଛୁଆ ହେଟା ଧରି ଲାଗଲା ଆଉ ହେଟା ନେଇକରି ଆସଲେ। ତ ଆମର ଇଟା ଘରର୍ ଚାଉଲେ ଖାବାର୍। ଏଖେନ୍ ତ ଚାଉଲ୍ କରା ହେବା ନା, ତ ଦିନ ସୁଇନ୍ ନି ହେବାର୍, ସବୁଦିନ ଚାଉଲ୍ କରା ଚାଲିଛେନ, ମାନେ ଧାନ ସିଝା ଆଉ ଚାଉଲ୍ ମାନେ ପିସେଇକରି ଆନବାର୍। ଆଉ ଇନେ ଦେଖୁନ୍, ମା ଆଉ ଇଟା ଚାଣ୍ଟି ଶାଗ୍ ଆନି ଦେଇଥିଲେ ଜଣେ, ବୋଇଲେ ମା ଆଉ ଇଟା ସଫା କରୁଛନ୍ ଚାଣ୍ଟି ଶାଗ୍। ଆଉ ଚାଣ୍ଟି ଶାଗ୍ ବହୁତ ଦିନୁ ନି ଖାଇ। ଆପଣମାନେ ଚାଣ୍ଟି ଶାଗ୍ କହିଲେ ଜାନସନ୍ କି ନି ଯେ, ଇଟା କାଣା କହେସନ୍ ଯେ ମୁଇଁ ବି ନି ଜାନି, ବାକି ଆମର୍ ଭାଷାରେ ଚାଣ୍ଟି ଶାଗ୍ କହେସନ୍। ତ ହେଟା ସଫା କରୁଛନ୍। ତାରପରେ ମୁଇଁ ଇନେ ଆସିଗଲି ରୁମ୍‌କେ ଆମର୍, ଆର୍ ରୁମ୍ ସବୁଦିନ ସଫା କରବି କହେସିଁ ଆଉ ସବୁ ପଡ଼ିଥିସିନ। ତ ଆଜ୍ ମୁଇଁ ଦେଖଉଛେଁ ଆପଣମାନକେ ମୋର୍ ନାଇଟି। ନାଇଟି ଦୁଇଟା ଆନି ଦେଇଛନ୍। ଆନି ଦେଇଛନ୍ କହିଲେ କାଣା କି ଇଟା ଅନା ହେଇଥିଲା ନାଇଟିଟା, ବାକି ଛୋଟ୍ ସାଇଜ୍‌ର ନୁହେଁ, ବହୁତ ବଡ଼୍ ବଡ଼୍ ସାଇଜ୍‌ର ବୋଇଲେ ଇଟା ମତେ ନ ମିଲିଗଲା। ଆଉ ଦେଖୁନ୍, କିନ୍ତୁ କଲର୍‌ଟା ବିଲକୁଲ ବି ଚଏସ୍ ନିନ ମୋର୍, ମାନେ ଭଲ୍ ନି ଲାଗବାର୍ ଇ କଲର୍। କାଁଜେ କହିଲେ ପୁରା ଦେହେରେ ପୁରା ମ୍ୟାଚିଂ ହେଇଯାଇସି ଆଉ ଭଲ୍ ନି ଲାଗେ ଏନ୍ତା କଲର୍। ତ ରିଟର୍ନ ଦେବାର୍ ଲାଗି କହିଥିଲେ ଯେ 2 ହପ୍ତା ହେଇଗଲାନ ବୋଇଲେ ସେଥିର୍ଲାଗି ରିଟର୍ନ ନି ଦେବାର୍। ଆଉ ହେଥିଲାଗି ମତେ କହିଲେ ଯେ ତୁମେ ପିନ୍ଧି ପକ ତୁମେ କହିକିରି କହିଲେ ମତେ। ବୋଇଲେ ହଁ କହିଲି। ଏଇଟା ମୁଇଁ ଟିକେ ଟାଇଟ୍ ଫିଟିଂ କରି ଲାଗ୍ବା, କାଁଜେ କହିଲେ ବହୁତ ପୁରା ବଡ଼୍ ହେଇଯାଉଛେ ଦେଖୁନ୍। ଆଉ ତଲଟା ବି ଟିକେ ମୁଡ଼ିକିରି ସିଲେଇ ଲାଗ୍ବା, ବେଶୀ ଲମ୍ବା ହେଇଗଲେ ଟିକେ ଭଲ୍ ନି ଲାଗେ। ଆଉ ଇଟା ଟିକେ ଅଛେ ଭଲ୍ କଲର୍, ମାନେ ଟିକେ ଭଲ୍ ଲାଗୁଛେ। ଏଇଟା ସବୁ ବଟମ୍ ବାଲା ଏ। ତ ଦୁଇଟା ନାଇଟି ଅଛେ। ମୁଇଁ ତ ଭାବୁଥିଲି ଅଲଗା ଅଲଗା ନାଇଟି ଆନବି କହିକିରି, ତ ଅଲଗା କଲର୍‌ର ନାଇଟି ତ ନି, ମାନେ ଅଲଗାଟା କଲର୍‌ଟା ଟିକେ ଭଲ୍ ଭଲ୍ କଲର୍ ଦରକାର। ହଁ, ଚଲବା, କାଁ କର୍ମା ଆଉ, ପିନ୍ଧି ପୁନ୍ଧା ଦେଲେ ବି ସରଲା, ଫିର୍ କାଁ କରି ରିଟର୍ନ ଦେବେ ବେକାର ଥି କହିଲି। ଆଉ ଏଇଟା ତ ମୁଇଁ ପିନ୍ଧି ପକାବି କହିଲି ଏଇଟା, ଆଉ ମୁଇଁ ଇନ ପିନ୍ଧି ପକାବି, ତ ଏଇଟା ବି ସିଲେଇ କରି କହିବି। ଆଉ ଇନେ ଦେଖୁନ୍ ଫିର୍ ଚାଉଲ୍, ଆମର୍ ନୂଆ ଚାଉଲ୍। ନୂଆ ଚାଉଲ୍‌ଟା କାଁ ହେଇଛେ କି ପଥର ପୁରା ଛୋଟ୍ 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 ଅଛେ ବୋଇଲେ ଦିନେ ରାନ୍ଧିଥିଲୁ ଫାଷ୍ଟ କରି ନୂଆ ଧାନ୍‌ର ଚାଉଲ୍, ତ ଖାଇ ନି ହେଲା। ଆପଣମାନକେ ତ କହିଥିଲି ଗୁଟେ ବ୍ଲଗ୍‌ରେ, ବୋଇଲେ ଫେର୍ ଇଟା ମୁଇଁ ସେ ଚାଲ୍‌ନି ଯେନ୍ ଥିସି ଭାତ୍ ଛାନବାର୍‌ର ଛାନ୍‌ନି, ବୋଇଲେ ସେଥି ଏଇଟା ମୁଇଁ କେଲେଇ ଦଉଛେଁ। ଇନେ ଦେଖୁନ୍, ଆମର୍ ପୁତଲୁ ପଲେଇ ଆଇଲା ନିନି। ଆଉ ସେ ଆଉଥିସି ନ ଥରେ ଥରେ, ଆଉ ମୋବାଇଲ୍‌କେ ଦେଖିକିରି ହାତ୍‌କେ ଦେଖଉଛେ ଇଟା କ୍ୟାମେରା ଯେତେବେଲେ ଅନ୍ କରାହେଇଛେ ବେଲେ। ଆଉ ଏଠାନେ ଚାଉଲ୍ କେଟା ଝି ବି ଆସିଥିଲେ, ଆଉ ବସିଛନ୍। ଆଉ ଇନେ ମୁଇଁ ତାର୍ ସାଙ୍ଗେ କଥା ଲାଗୁଥିଲି, ନନି ଛୁଆ ସାଙ୍ଗେ। ତ ଇନେ ମୁଇଁ ସେ ଚାଉଲ୍‌ଟା ବି ଦେଖୁନ୍, ପୁରା ବିରିୟାନୀ ଚାଉଲ୍ ଲେଖି ଅଛେ ବେଲେ ହେଟା ଝି ସାଙ୍ଗେ କଥା ହଉଥିଲୁ ବେଲେ ନନି ଛୁଆ ଏଇଟା ଟିକେ ସୁଟ୍ କରିଦେଇଛେ ନିନିକେ ଦେଖେଇକିରି ଭିଡ଼ିଓଟା ଦେଖୁନ୍। ଆଉ ଖୁସ୍ ହେଇଯିସି ପୁରା, ମୋବାଇଲ୍ ଯେତେବେଲେ ଦେଖବା କି ଡାକିଦେଲେ ପୁରା ଖୁସ୍ ହେଇଯିସି। ଆଉ ବହୁତ ଏଖେନ୍ ଚାଲି ପାରଲାନ, ପୁରା ଚାଲି ପକାଲାନ ଟିକେ ଟିକେ। ହାତ୍‌କେ ଖାଲି ସପୋର୍ଟ ଖୋଜୁଥିସି, ହାତ୍ ହଉ, ଧରବାର୍ ଲାଗି କିମ୍ବା କିଛି ଖଟ୍ ଯେନ୍ସିଟା ବି ଜିନିଷଟା ଟିକେ ଧରବା ହେଲେ ତାକେ ଖାଲି ସପୋର୍ଟ ଦରକାର ହେନ୍ତା। ଆଉ ଯେତେବେଲେ ଧରିଦେଲେ ନି ବହୁତ ସ୍ପିଡ୍ ଭାଗି ଦେସି ପୁରା। ଆଉ ଇନେ ଦେଖୁନ୍, ଚାଉଲ୍‌କେ ଯେତେବେଲେ ମୁଇଁ କେଲଉଥିଲି ଇଟା, ମାନେ ଖୁଦ୍ ମାନେ ବି ଅଛେ କି ନି, ଭାଙ୍ଗି ଯାଇଛେ ବେଲେ ସେଟା ବାହାରି ଯିବା। ଆଉ ଲମ୍ବା ଲମ୍ବା ଚାଉଲ୍ ପୁରା ଅଛେ, ସେଟା ବଢ଼ିଆ ସେ ହେଇଯିବା କହିକିରି। ଆଉ ଇନେ ଦେଖଉଛେ ଇଟା, କାଣା କହୁଛେଁ ବେଲେ ଇଟା ପୁରା ଦେଖଉଛେ ସେ ନନି ଛୁଆ। ଇଟା ଭିଡ଼ିଓ ବନଉଥିଲା ବେଲେ ତାର୍ ଆଡ଼େ ଦେଖଉଛେ। ଆଉ ଇଟା ଚାଉଲ୍ ବେଲେ ମୁଇଁ ଉଠା କହିଲି ଇଟାକେ, ସବୁକେ ଧର୍ କହିକିରି। ବେଲେ ସେ ପୁରା ଉଠେଇ ପକାବାର ବେଲାନି। ତ ବହୁତ ଇଏ ଅଛେ କହୁଛେ, ତାର୍ ମାନେ ଦିମାଗ ଥି ବହୁତ କିଛି ତାର୍ ଚଲୁଥିସି ନ। ଏଖେନ୍ ବହୁତ ହୁସିଆର ଚାଲାକ ହେଇଗଲାନ। ଦୁକାନ ଆସଲେ ବି ଯୋଉ ଦୁକାନକେ କହେସି, ମାନେ ଘର୍ ଆସବା ହେଲେ ଦୁକାନକେ ଦେଖାସି। ଆଉ ଇନେ ଦେଖନ୍ତୁ, ଉଠଉଛେ ପୁରା, ମାନେ ଚାଉଲକେ ପୁରା ସବୁ ଉଠେଇ ପକାବି ଲେଖି। ଦେଖୁନ୍, ଦେଖୁନ୍, ପୁରା ଉଠେଇ ଦେଖୁଛେ ଜୋରସେ, ହେନ୍ତା କରସି। ଆଉ ତ ତାର୍ ଥିନ ପୁରା ଟାଇମ୍ ପାର୍ ହେଇଯାଇସି ସବୁ। ଇଟା କରବି, ସେଟା କରବି କହୁଥିସି, ଲେକିନ୍ ସବୁ ଟାଇମ୍ ଇ ନନି ଛୁଆ ଲାଗି ପଲେଇ ଯାଇସି। ତ ଇଟା ମୁଇଁ ଧରି ଲାଗୁଛେ ବୋଇଲେ ଉଠେଇଛେ ଇଟା। ଆଉ ଝି ବି ଇଟା ଥରେ ଲେଖା ଆନସନ୍ ଆମର୍ ଦି ବୁଲେଇ କାଞ୍ଜି, ବୁଲି କାଞ୍ଜି ଯଉଁ କାଁ ତ କରବେ, ପାଖେ ପାଖେ ଘର୍ ଅଛେ ବେଲେ ପଲେଇ ଆସୁଁ। ଆଉ ଭଲ୍ ବି ଲାଗ୍ସି, ନନି ଛୁଆକେ ଦେଖିଲେ ପୁରା ବହୁତ ଖୁସ୍ ଲାଗ୍ସି। ସବୁ ଏଖେନ୍ କଥା ବି ଲାଗି ପୁରା ଜାନଲାନ ଲେଖିଏ ପୁରା। ବେଲେ ଇନେ ସର୍ଟ ବନଉଥିଲି ମୁଇଁ। ତ ଦେଖୁନ୍ ତିନେ, ପୁରା ଧରି ପକଉଛେ ଚାଉଲକେ। ତ ଏନ୍ତା ତାକେ ତାର୍ ସାଙ୍ଗେ ସଭେ ଲାଗି ପଡ଼ିଥିସୁଁ ଖେଲବାର୍ ଲାଗି ଟିକେ ଟିକେ। ଭଲ୍ ଲାଗ୍ସି। ବେଶୀ କରି ଟାଇମ୍ ଦେଖୁନ୍ ମିଲସି କହେଲେ ଖାଇ ଖୁଆ କରି ଯେନ୍ 1-1:30 ବଜେ ଟିକେ ପଲେଇ ଆଏସୁଁ। ଝି ବି ଖାଇ ଖୁଆ ଦେସନ୍, ବେଲେ ନନି ଛୁଆ ବି ତାର୍ ମା ବି ଖାବାର୍ ଲାଗି ବସନ୍, ବେଲେ ଇ ବି ଇଏ କରସି, ବେଲେ ହେଥିର୍ ଲାଗି ଟିକେ ବୁଲେଇ କାନି ଆଏସନ୍ ଆମର୍ ଆଡ଼େ, ତ ଆଏସନ୍ ହେନ୍ତା। ତ ଆଜିର୍ ଭିଡ଼ିଓଟା ଇ ସବୁରେ ଅଛେ, ବହୁତ ଛୁଟିଆ ଭିଡ଼ିଓଟା, ଆଉ କିଛି ଭିଡ଼ିଓ ଆଉ ବନେଇନି କହୁନ୍, ମୁଇଁ ସୁଟ୍ ନି କରି। ଫିର୍ ନେକ୍ସଟ ଏନ୍ତା ଭିଡ଼ିଓରେ ଦେଖମା, କିଛି ବନାବାର୍ ଲାଗି ଚେଷ୍ଟା କରବି। ଆଉ ଏଖେନ୍ ଟିକେ ଆମର୍ ପୁଷ୍ପନି ତକ୍ ଟିକେ ବହୁତ ହଡ଼ବଡ଼ି ଅଛେ। ଆଉ ମୁଇଁ କହେବି ଯେ ଆଗକେ ଆପଣମାନକେ ବତାବି କାଁ ହେଲା ଯେ ହେତ୍କି ହଡ଼ବଡ଼ି ଅଛେ। ତ ନାନୀ ଆଉ ବି ଆସବାର୍ ଅଛେ, ଦାଦା ଆଉ ସମସ୍ତେ ଆସବେ। ଭାଞ୍ଜି ଆଉକେ ଫୋନ୍ କରାହେଇଛେ, ସେମାନେ ବି ଆସବେ। ତ ଏନ୍ତା ସବୁ ଚାଲିଛେ ଆମର୍ ଘରେ କହୁନ୍। ଆପଣମାନଙ୍କର୍ ଥି କେନ୍ତା କେନ୍ତା ଅଛି କମେଣ୍ଟ କରିକିରି କହେବେ। ବାଦଲିଆ ପାଗ୍ ଏଖେନ୍ ଆଜନୁ କଲାନୁ, ମାନେ କରୁଛେ ବାଦଲ ବାଦଲ। ତ ବର୍ଷା ବି ହେବା କି କେନ୍ତା ଯେ କିଜାନେ, ଦେଖମା। ଆଉ ଆଜ୍ଞା ବି ଆଜ୍ ଯାଇଛନ୍, ତାମାନେ ଝାରସୁଗୁଡ଼ା ଟିକେ ଯାଇଛନ୍, ତାଙ୍କର୍ କିଛି କାମ୍ ଅଛି। ତାନୁ ପଲେଇ ଆସବି ତ କହିଛନ୍, କେତେବେଲେ ଆସବେ ଯେ କିଜାନେ। ଆଉ ମା'ର୍ ଦେହ ତ ସବୁବେଲେ କୁଁ ଖାଁ କରୁଛନ୍ ନ, କେଭେ ତାଙ୍କେ ଆଉ ଠିକ୍ ନି ଲାଗବାର୍। ତ ହେନ୍ତା ଏଇଟା ଦେଖୁନ୍, ବାପା ଆଉ ଶୁଇସନ୍ ବେଲେ ଇନେ ଖଟ୍ ପଟ୍ ତାଙ୍କର୍ ପଡ଼ିଛେ ନ ସବୁ। ବାପା ଆଉ ଇନେ ବାଟେ ନ ଶୁଇସନ୍ ପାଖେ, ପୁରା ବାଟ୍ ନେ। ଘରର୍ ଲାଷ୍ଟରେ ସବୁବେଲେ ଯିଏ ଉଠଲେ କରଲେ ସବୁବେଲେ ଦେଖୁଛନ୍, ଚେକ୍ କରୁଛନ୍। ଆଉ ଆମେ ନିଜେ ନ ନି ଉଠାବାର୍, ସେ ଧାନ୍ ମାନେ ସବୁ ରୁମ୍‌ରେ ଭରା ହେଇଛେ କିନି, ଧାନ୍‌ଟା ପୁରା ଖାଲି ନିହା କରୁଁ। ଆଉ ଜୁନା ଧାନ୍ ମାନେ ଅଛେ ନ, ସେଟା ସବୁ ସରବା ହେଲେ ଯାଇକରି ନୂଆ ଧାନ୍ ଭରା ହେବା। ଆଉ କଞ୍ଚା ଧାନ୍ ଥିସି ନ ବେଲେ ଠିକ୍ ଶୁଖୁଥାଉ କହୁଛୁଁ। ଏକ ବରସ୍ ରଖିଦେବି ବେଲେ ପୁରା ଧାନ୍‌ଟା ଖରାପ୍ ହେଇଯିସି, ବସ୍ତାରେ ଭରିକିରି ସବୁ, ହେଥିଲାଗି ସବୁ ଶୁଖୁଥାଉ କହିକିରି କହୁଛୁଁ। ତ ଆଜିର୍ ଭିଡ଼ିଓଟା ତ ଇ ସବୁରେ ଭିଡ଼ିଓ ଆଜ୍ ଅଛେ। ଆଜ୍ କିଛି ଏନ୍ତା ବେଶୀ ଇଏ ବାଲା ଭିଡ଼ିଓ ନିନ, ପୁରା ନର୍ମାଲ୍ ନ ଭିଡ଼ିଓଟା ଅଛେ। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ଭିଡ଼ିଓ ଭଲ୍ ଯଦି ଲାଗୁଛେ ଆଉ ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ଦେଖବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ ଆଉ ଆପଣମାନେ ଟିକେ ସପୋର୍ଟ କରୁନ୍। ଆପଣମାନକର୍ ସପୋର୍ଟ ଦରକାର। ଆପଣ ଲାଗି ମୁଇଁ ତ ଏତ୍କି ମାନେ ଭିଡ଼ିଓ ମାନେ ବନଉଛେଁ। ଆଉ ଲାଇକ୍‌ଟେ କରବେ, ଆଉ ଲାଇକ୍ ଯଦି କରବେ ବେଲେ ଟିକେ ଭଲ୍ ଲାଗ୍ସି। ଆଉ ହିମ୍ମତ ମିଲସି ଟିକେ କି ଯାହା ବି ହଉ ଭିଡ଼ିଓଟା ଟିକେ ପସନ୍ଦ କରୁଛନ୍ କହିକିରି। ତ ହେଥିଲାଗି ଆପଣମାନେ ଟିକେ ଲାଇକ୍ କରତେ ଯିବେ, ଯେନ୍ ଯେନ୍ ମାନେ ବି ଦେଖୁଛନ୍। ଆଉ ଆଜିର୍ ଭିଡ଼ିଓଟା ଇ ସବୁରେ ଥିଲା। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ। ଫିର୍ ନେକ୍ସଟ ଭିଡ଼ିଓରେ ଭଲ୍ ଭଲ୍ ଭିଡ଼ିଓ ଦେବାର୍ ଲାଗି ମୁଇଁ ଚେଷ୍ଟା କରବି। ଆଉ ଆଜିର୍ ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।